ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକରେ ଆଜ୍ ଯେନ୍ ଆନ୍ଦୋଳନଟା ଚାଲୁଛେ, ଧାନ ବସ୍ତା, ଶହ ଶହ ବସ୍ତା ଧାନ ବସ୍ତାକେ ରଖିକରି, ଆଉ ବର୍ଷା ହେବାର ସମ୍ଭାବନା ଦେଇଛେ। ଦେଖୁନ୍, ତିରପାଲ ଢାପାର୍କେ ଯାଉଛନ୍, କିନ୍ତୁ ତିରପାଲର ବି ସର୍ଟେଜ ଅଛେ। ସରକାର କମ୍ ସେ କମ୍ ଜାନବାର କଥା ଯେ ଚାରଟା ପଞ୍ଚାୟତ ଏବେ ଯେନ୍ଟା ପହେଲା ଆନ୍ଦୋଳନ କରୁଛନ୍, ଯେନ୍ ମାନଙ୍କର ସ୍ଥିତି ବହୁତ ଖରାପ ଅଛେ, ତିଲିଆ, ରମ୍ପେଲା, କୁମ୍ଭାରବନ୍ଧ, ପିପଲିଗାଲି, ଯେନ୍ଟା ମା ସମଲେଇ ଆଞ୍ଚଳିକ କୃଷକ ସଂଗଠନ, ସେ ସଂଗଠନ ଆନ୍ଦୋଳନ କରୁଛେ। ଶହ ଶହ ବସ୍ତା ଢୁଣ୍ଡୁନ ଛକରେ, ଯେନ୍ଟା ଇନ ବହୁତ ଗାଡ଼ି ମଟର ଯା ଆସ ହେସି, ସମ୍ବଲପୁର ଜିଲ୍ଲା ଆଉ ଝାରସୁଗୁଡ଼ା ଜିଲ୍ଲାକେ ସଂଯୋଗ କରସି ରମ୍ପେଲା ବ୍ରିଜ, ଯେନ୍ଥିର୍ ଲାଗି ଶହ ଶହ ବସ୍ତା ଧାନ ଇନ ପକେଇକରି, ଆଉ ଯେନ୍ ହିସାବରେ ବାଦଲ ପାଗ କରୁଛେ, ଲାଗୁଛେ ଯେ କି ଆକ୍ଚୁଆଲରେ ମାନେ ବର୍ଷା ହେବାର ସମ୍ଭାବନା ଅଛେ, କିନ୍ତୁ ଇଦୁ ବି ବିପଦ ହେ ଚାଷୀ ମାନକୁ। କମ୍ ସେ କମ୍ ଜିଲ୍ଲା ପ୍ରଶାସନ, ଓଡ଼ିଶା ସରକାର, ବିଧାନସଭା ଚାଲୁଛେ, ସେମାନେ ଜାନବାର କଥା ଯେ ଚାଷୀ ମାନକର ଦୁଃଖ କାଣେ, ଚାଷୀ ମାନେ କେତେ ମେହନତ କଲେ ଯାକି 6 ମାସ, 5 ମାସ, 6 ମାସଟେ ଚାଷ କରବେ ବେଲେ କେତେ ସଂଘର୍ଷ କଲେ ଯାକି ସେତୁ ପଇସା ସେମାନେ ଆରାମସେ ତ୍ରିପାଲଟେ ବି ନେଇ ଦେ, ଡଷ୍ଟ ସିଆଡ଼େ ଚାପି ଗଲାନ, ପେନ୍ ହଉଛେ, ଦେଖୁନ୍ ଅବସ୍ଥା। ଦେଖ, କାଣା ଅବସ୍ଥା ଯେ ଦେଖ।